ମତେ ତେଲୁଗୁ ପଢିଛେ କହୁଛେ ବୋଲେ। ହ୍ୟାଲୋ ଫ୍ରେଣ୍ଡସ୍, ସମସ୍ତଙ୍କୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ ଭଲସେ ଥିବେ। ଆଉ ଆଜି ଦେଖୁନ୍, ଆଜି ହେଇଗଲାନ ଗୁରୁବାର, ଆଉ ବାହାରେ ନିକେ ପୁରାପୁରି ବାଦଲ। ଇହାଦେ ଜାନିଛନ୍ 10 ବାଜିଲାନ, 10 ବାଜିଲାନ ମୁଇଁ ମୋର୍ ଭିଡ଼ିଓ ଷ୍ଟାର୍ଟ କରୁଛେଁ। ଆଉ ବାହାରେ ଚାଲୁନ୍ ଦେଖାମି କେନ୍ତା ଅବସ୍ଥା ହେଇଯାଇଛେ। ଏ ପୁରାପୁରି ଥଣ୍ଡା ଲାଗି ନିକେ ପୁରା ପାଗଲ ଲାଗିଗଲାନ। ଆଉ ଏଟା ଆଜି ତାର ଆନୁଆଲ୍ ଫଙ୍କସନ୍ ଅଛେ, ବେଲେ ସକାଲୁ ସକାଲୁ ଭୁଜା ଆଉ ସିଙ୍ଗଡ଼ା ଧରିକରି ଆସଲାନ। ଆଉ ପଢ଼ି ଯାଇଥିଲେ ଏଟା ବି କହ, ତ ତମେ କେତେ ବଜେ ଉଠିଛ ବି କହ। ଆଉ ସକାଲୁ 8ରୁ ତାର କ୍ଲାସ୍ ଥିଲା, ତ ଟ୍ୟୁସନ୍ ଯାଇକରି ହାଡ଼ା ଆସଲାନ। ଆଉ ଇହାଦେ ଏଟା ଖାଇବା ଭୁଜା, ଆଉ ଖାଇବା ଏଟା ସିଙ୍ଗଡ଼ା। ତେତେଲ୍ ଝୋଲ୍ କେନ ନୀଲୁଟା ଆନିଥିବେ ନା, ଆମେ କାହିଁ ତେତେଲ୍ ଝୋଲ୍ ଦେବା? ସନ୍ଧ୍ୟାରେ କରସି ଖାଲି। ଆରେ ଇଆଡ଼ୁ ଖୁଲସି। ଦେଖ। ତ କାହା କାହାକେ ଏନ୍ତା ପାଗେ ଗରମ ଗରମ ସିଙ୍ଗଡ଼ା ଖାଇବାକେ ଭଲ୍ ଲାଗ୍ସି। ତ ଚାଲୁନ୍, ମୁଇଁ ମାମୁନ୍କେ ଟିକେ ବ୍ରଶ୍ କରାସି, ଭିତରେ ଅଛେ। ଆଉ ଫିର୍ ଚୁଇଲ୍ ଜାଲ୍ଲେ ନା ରେ ମାମା? ହଁ। ଯାଏସୁଁ ଚୁଇଲ୍ ଥି ରନ୍ଧା ବଢ଼ା କର୍ମୁ ବାବୁ। ଯେନ୍ ଥଣ୍ଡା ଲାଗୁଛେ, ନି କହୁନ ପୁରାପୁରି। ଆଉ ହେଟା ସିଙ୍ଗଡ଼ା ଭୁଜା ନେଲାନ, ଏଟା ମତେ ବୋଲୁଛେ ତମେ ଖାଇଦିଅ ବୋଲୁଛେ। ଆର୍ ମୁଇଁ ଯେନ୍ ହିସାବେ ଖାନା ଖାଉଛେଁ ନିକେ, ପୁରା ନି କହୁନ। ଏ ନୂଆ ବରଷ ତକ୍ ନିକେ 90 ହେଇଯିମି ଫେର୍। ମାମୁନ୍ ଖାଇବା ଯେ, ଖାଇବା ଯେ। କେନ୍ତା ପାଗ୍ କରିଛେ ଦେଖୁନ୍, 10 ବାଜିଲାନ ଇହାଦେ। ତା ଥଣ୍ଡା। ଉଫ୍, ଉଫ୍। ହାଇ ଲାଗୁଛେ। ଆଜି ଆମର୍ ରନ୍ଧା ବଢ଼ା, ଏଟା ତ କାକୁଡ଼ି, ମୂଲା, ଗାଜର, ଧନିଆ ପତ୍ର, ମିର୍ଚା ନି ଦେବାର୍ ତାଲି ଏଥି। ଆଉ ଏଟା ଶାଗ୍, କାସ୍କଡ଼ା ଶାଗ୍, ଆଉ ଏଟା ମୁଗ୍ ଦାଏଲ୍। ଏଟା ଆମେ ଆଲୁ ବାଇଗଣ ତରକାରୀ ରାନ୍ଧୁଛେଁ। ଏଟା କଖାରୁ ସିଝେଇଛୁଁ। ରାଇ ବନାବ, ରାଇ। ଆଲୁ ବାଇଗଣ ମସଲା। ବାଇଗଣ ଯେତେ ଅଛେ ଯେ ନିକେ, କେତେ ଆଜି ଗୁରୁବାରଟା ଭର୍ତ୍ତା ଖାଇ ନି ହୁଏ, କେତେ ହେଲେ ଭର୍ତ୍ତା ଖାଇଲେ ମୁସ୍କଲ୍ ଲାଗବା ବାଇଗଣ ଭର୍ତ୍ତା ଖାଇକେ। ଏନ୍ତା ଟିକେ ରାନ୍ଧଲେ ବି ଭଲ୍ ଲାଗ୍ବା। ଆଉ ଏଇଟା ଦେଖୁନ୍, ଏଇଟା କଖାରୁ ରାଇ। ଆଉ ଗୁଟେ ଆମର୍ ନିକେ ବହୁତଟେ କଖାର୍ ଫଲିଛେ, ମାନେ ସବୁ ବର୍ଷ ଫଲସି ନ, ଆଉ ନି ଜଗେଇ କରି ଆପେ ଆପେ ଗଛ୍ ହେସି ଆର୍ କଖାର୍ ଫଲସି। ବେଲେ କଖାର୍ ଗୁଟେ ହେଟା ତୁଲା ହେଇଥିଲା, ହେଦିନ ଅଧା ଏଟା ସାକରା ବନେଇଥିଲି, ଆଉ ଏଇଟା ଅଧା ନିକେ ଏଇଟା ରାଇ, ବେଲେ ବେସାର୍ ଦେଇକରି, ଧନିଆ ପତର୍ ଦେଇକରି, ରାଇ ବନା ହେଇଛେ ଏଇଟା। ଆଉ ଏଟା ନିକେ ଦୁଇ ଛୁଆ ଏଟା ଖାଉଛନ୍। ବେଲେ ଇଶାର ଫଙ୍କସନ୍ ଅଛେ ଆଜି, ଆନୁଆଲ୍ ଫଙ୍କସନ୍, ସ୍କୁଲ ଯିବା 2:30 ବଜେ। ଆଉ ମାମୁନ୍ ବି ହେଟା ଖାଉଛେ। ଆଉ ମାମୁନ୍ ନିକେ ବିଚରି ନିଜେ ନିଜେ ସବୁ ଭାତ୍ ଖାଏସି, ଆର୍ ଖୁଆବାକେ ବି ନି ପଡ଼େ। କେବେ କେନ୍ତା ହେନ୍ତା ଖୁଆଇଦେଲେ ଚଲସି, ବାକି ନିକେ ତାର୍ ଖାନା ପିନା ଟେନସନ୍ ନି। ଆର୍ ମୋବାଇଲ୍ ଦେଖା ଦେଖୁନ୍, ମୋବାଇଲ୍ ଯେନ୍ତା ଦେଖୁଛେ ନିକେ। ମାମୁନ୍ ରେଡ଼ି। ଆଉ ଇହାଦେ ନିକେ, ଇହାଦେ ଦେଖୁନ୍ 2:30 ବାଜଲାନ, ଆଉ ଇଶାର ସ୍କୁଲକେ ଯାଉଛୁଁ, ଇଶାର ଆନୁଆଲ୍ ଫଙ୍କସନ୍ ଅଛେ, ସେ ତାକେ ସେନେ ଛାଡ଼ମି, ଆଉ ଟିକେ ବେଲେ ଅଟକି କରି ନିକେ ତାପରେ ଆମ ଘରକେ ଟିକେ ଯିମି। ମୋର୍ ମାଉସୀ ଅପରେସନ୍ରୁ ବି ଆସଲେନ, ବାପା ଘରେ କାଲି ଆସଲେନ, ଆଉ ସୁଭି ଘରେ ବି ଆସିଗଲେନ। ଆପଣମାନଙ୍କୁ ସୁଭିର ଭିଡ଼ିଓ ଦେଖବାକେ ମିଲବା, କେତେ କମେଣ୍ଟ କରୁଛନ୍ ସୁଭିର ଭିଡ଼ିଓ ଦିଅ, ଦିଅ, ଦିଅ ବୋଲିକିରି। ଆଉ ସେ ଯାଉଛେଁ ଘରକେ, ଏଟାକେ ଛାଡ଼ି କରି, ଆଉ ସେନେ ଭିଡ଼ିଓ ଟିକେ ବନାମି। ଆଉ କିଏ କିଏ ଅଛନ୍ ଆପଣମାନଙ୍କୁ କହେମି। ଆମର୍ ଘରେ ହେଟା ଏନ୍ତା ହଉଛେ, ତେଲ୍ ମାଖି ଦେଇଛେ ଯେ ମୁହଁ ପୁରା କେନ୍ତା ଅଜବ ଦିଶୁଛେ। ମୁଇଁ ବି ତେଲ୍ ମାଖିଛେଁ। କାଲକେ ମୁଡ୍ ଛଡ଼ାମି। କାଲକେ ହେୟାର୍ ମାସ୍କଟେ ବନାମା ତ। କାଲି ସ୍କୁଲ ଯିବୁ କି ନି? ନାଇଁ, ଆଜି ଲାଷ୍ଟ। ତ ରଖିଦେ, କିଛି ନି ହୁଏ। ଦିଦିକେ ସ୍କୁଲରେ ଛାଡ଼ମା ଆର୍ ମାମୁ ଗାଁ ଯିମା। ईशा का स्कूल पहुंच गए। हाँ? ମାମା। चल चल बेटा, हाथ धो। ଚଲ୍। ଦିଦି, କେତେ ବଜେ? ନା, ବସନ୍ତ, ତୁଇ କେନ୍ ଆଡ଼େ ବସିକି ଯାଏସୁ ଯେ? ଦିଦି, ମମ୍ମି, ଏ ଜାଗା ନାଇଁ, ତାଲେ ଏ ବୁମ୍ ନାଇଁ ପାରଲା। ଓ, ଜାଗା ନି ଥାଇ? ହଁ। ହେ ଦେଖ, କେନ୍ତା ସଲ୍ଡିବାରଟା ମାନେ ଅଛେ, ହେ ଦେଖ, ହେ ସ୍କୁଲ, ଦିଦିର ସ୍କୁଲରେ ଦେଖ, ହେଟା ଦେଖୁଛୁ ତ? ହେ ସ୍କୁଲ ଆସବୁ କେଁ? ହଁ? स्कूल आएगी? हाँ। क्या करेगी? और झूला झूला करूँगी। ଇନେ ନିକେଁ କେକ୍ ବେକରେ ଟିକେ ଅଟକିଲୁଁ। ଇନେ ଚକୋଲେଟ୍ ପତର୍ ବାବୁର୍ ଲାଗି, ମାଉସୀ ଅଛନ୍, ବ୍ରେଡ୍ ହେଟା ମାନେ ସବୁଆଡ଼େ ଘିନା ଘୁନି କଲି। ଆଉ ଇଟା ଫେର୍ ଯାଉଛୁଁ ଘରକେ। ଆରୁ ମାଉସୀ ବି ଅପରେସନ୍ ହେଇକରି ୱାଲଟିୟରରୁ ଆସିଛନ୍ ବାପା ସାଙ୍ଗେ। ବାପା ହେଟା ଆମର୍ ମାମୁଁ ଆଉ ମାଉସୀ ଘର୍ ଯାଇଥିଲେ। ଆଉ ତାକର୍ ତଣ୍ଟିରେ ନିକେଁ ହେଟା ଗୁଟେ ବାହାରିଥିଲା, ବେଲେ ମାଂସ ବଢ଼ିଥିଲା ତଣ୍ଟି ଜାଗାରେ, ଦେଖୁନ୍ ତ। ବେଲେ ସେଟା ନିକେଁ ମାଉସୀ ହେଟା ଅପରେସନ୍ ହେଇକରି ଆସ୍ଲେ, ଇନେ ରହେବେ ଆମର୍ ଘରେ ଇହାଦେ ଟିକେ ଭଲ୍ ହେବାର୍ ତକ୍। ବେଲେ ଇହାଦେ ତ ଯେନ୍ତା ହେଲେ ବି ଟିକେ 15 ଦିନ୍ କାଣା, ମାସେ 1.5 ମାସ୍ ଟିକେ ତାହାକୁ ରେଷ୍ଟ ଦରକାର୍। କାମ୍ ଧାମ୍ ବି କରି ନି ପାରନ୍। ଆଉ ହେନ୍ତା ଖାନା ବି ଇହାଦେ ସବୁ ଡାଏଟ୍ ଚାର୍ଟ ଦେଇଛେ ପୁରାପୁରି, ବିନା ତେଲ୍ ମସଲା, ମିର୍ଚା, ତାପରେ ମିଠା, ଖଟା ସବୁ ମନା ଇହାଦେ। ବେଲେ ଇମାନେ ସିଆଡ଼େ ଯିବାର୍ ତକ୍ ନିକେଁ ଇହାଦେ ଯେତେ ଦିନ୍ ଅଛନ୍, ଇହାଦେ ଯେତେ ଧନୁ ଯାତ୍ରା ଅଛେ, ବେଲେ ସୁଭି ଇହାଦେ ରହେବା, ସେଥିର୍ ଲାଗି ବୋଲିକି ରହିଯାଇଛନ୍ ଇଟା। ବେଲେ ନିକେଁ ସେଥିର୍ ଲାଗି ମାଉସୀ ବି ରହେବେ ଇନେ। ଆଉ ଆପଣମାନଙ୍କୁ ବି ଭିଡ଼ିଓ ଦେଖବାକେ ବି ମିଲବା। ଆଉ ଆମେ ବି ମଝିରେ ମଝିରେ ଆସୁଥିମୁ, କେତେ ମିସ୍ କରୁଥିମୁ। ଇନେ ନି ଥିଲେ ପୁରା ଖାଲି ଖାଲି ଲାଗ୍ସି। ଆଉ କେତେ ଦିନ ପରେ ଆମର୍ ଘରକେ ଏଇଟା ମୁଇଁ ଆସିଛେ। ଆଉ ଇନକେ ଆସିଲେ ମସ୍ତ ଲାଗ୍ସି। ମାମା ଡାକ। गेट खोलो। गेट खोलो। ଇଆଡ଼େ ପଳେଇଆ। ଗଲା, ଗଲା, ଗଲା। ଭଲ ଅଛ ନା ନାନୀ? ଶୁଖି ଯାଇଛ? ଶୁଖି ଗଲନ? ମୋର୍ ମାଉସୀ ଇଆଡ଼େ ଶୁଇଛନ୍ ଏଇଟା, ଆଉ ସମସ୍ତେ ଶୁଇଛନ୍। ଇହାଦେ 3:30 ବାଜବା। ଚାଲୁନ୍, ବାବୁ ଆର୍ ସୁଭି କାଁ କରୁଛନ୍ ଦେଖମା। ହଁ, ଇଟା ଖୁଲିଦେମି ଯେ ଖାଇବୁ ଆର୍ ଦେହ ଯାକର କରବୁ। ସେ ଫେର୍ ଗଜଲ ମଖାଲେ, ସେ ଫେର୍ ମାଖିଛ। ଏଇ! ଭିଡିଓଟେ ବନେଇଥିଲି ଏନ୍ତା ଭାଷାରେ। ଆଉ ଏଟା ନିକେ ମୋର୍ ସାନ୍ ମାମୁଁ ଆସିଛନ୍, ମାଉସୀକେ ଦେଖି ଆସିଛନ୍, ଯେନ୍ଟା କି ଆମର୍ ଜ୍ୟୋତ୍ସ୍ନାମୟୀ ଦୀକ୍ଷିତ, ଆର୍ ହେଟା ମୋର୍ ମାଇଁ, ସାନ୍ ମାଇଁ, ଆପଣମାନେ ତ ଜାନିଛନ୍। ଆଉ ଏଟା ମାଉସୀକେ ଦେଖି ଆସିଥିଲେ। ଆମର୍ ଦେଖୁନ୍ ଫ୍ୟାମିଲି ଏଟା ବହୁତ ଭଲ୍ ଲାଗ୍ସି, ସମସ୍ତେ ମିଶିକରି ଯେନ୍ ମଜା ମସ୍ତି ନିକେ, ସେଟା ପୁରା ଶାଶ୍, ଶଶୁର୍, ବହ, ଝି ସମସ୍ତେ, ହେଟା ଗୁଟେ ପୁରା ବହୁତ ଖୁସ୍ ଲାଗ୍ସି, ଯେନେ କି ବହୁତ କମ୍ ଦେଖବାକେ ମିଲ୍ସି। ଆଉ ଶାଶୁ ବହୁର୍ ଯୋଡ଼ି ତ କାଣା କହେମି, ପୁରାପୁରି ମା ନିକେ ଆମକୁ ଯେତେ ଭଲ୍ ନି ପାଏ, ସୁଭିକେ ସେତେ ଭଲ୍ ପାଏସି। ଆଉ ଏନ୍ତା ଏକା ଦୁଇ ଶାଶ୍ ବହ ସମସ୍ତେ ମିଶିକରି ଥାଉନ୍, ଆଉ ଦେଖିକରି ବହୁତ ଖୁସ୍ ଲାଗ୍ସି। ତ ମତେ ହେଥିର୍ଲାଗି ଭିଡ଼ିଓ ବନାବାର୍ ଲାଗି ବହୁତ ଖୁସ୍ ଲାଗ୍ସି ଦୁଇ ଶାଶ୍ ବହକେ। ଆଉ ଏଇଟା ନିକେ ଆମର୍ ମାମୁଁ ବି ଆସିଥିଲେ। ମୋର୍ ମାମୁଁ ବି ଏତେ କମେଡ଼ିଆନ୍, ଏତେ ଖେଚଡ଼୍ କଥା ମାନେ କହେସନ୍ ଯେ ଆମେ ହସି ହସି ଅଥା ହେଇଯାଉଛୁଁ। ଆର୍ ବାବା ତାକର୍ ବାଲ୍ଟିଅର୍ ଥି ନିକେ ଯାହା ଯାହା ସବୁ ତେଲୁଗୁ ମାନେ ସବୁ ବେଶୀ ଥିଲେ, ତେଲୁଗୁ ଆର୍ ଇଂଲିଶ୍ ବେଲେ ନିକେ ସବୁ ହେଟା କହୁଥିଲେ। ମୋର୍ ମାମୁଁ ବି ନିକେ ମସ୍ତ କମେଡ଼ି କରସନ୍, ଆଉ ସେ ବି ତେଲୁଗୁରେ କାଁ କାଣା ମାନେ କହୁଥିଲେ, କିଛି ନି ଜାନିକରି ସବୁ ନିକେ ପୁରା ହସି ହସି ଏଇଟା ଆମେ ହସୁଥିଲୁ ସମସ୍ତେ ଏଇଟା, ଆଉ ମଜା ଲାଗଲା। ଆଉ ଆମେ ଫେର୍ ଯିମୁ କି ନି ଯେ କିଏ ଜାନେ, ଦେଖୁଛନ୍, କିଛି ପ୍ଲାନିଂ ନି କରବାର୍ କଥା, ଯାହା ଭାବଲେ ତାର୍ ଉଲ୍ଟା ହେଇସି ସବୁବେଲେ, ହେଥିର୍ଲାଗି ଆମେ କିଛି ବି ନି ଭାବବାର୍। ଆଉ ଏଇଟା ବାବୁ ଖେଲୁଛେ। ଆଉ ନିକେ ଅମିତ୍ ଇଟା ଆସ୍ବା, ଧନୁଯାତ୍ରା ଟାଇମ୍ରେ ଆସ୍ବା ବୋଧେ, 4-5 ତାରିଖରେ ଛୁଟି ନେଇକରି ଆସ୍ବା। ସୁଭି ବି ପଲାବା 4-5 ତାରିଖ ଆଡ଼େ। ଆରୁ ବରଗଡ଼ ଧନୁଯାତ୍ରା ଇ ବର୍ଷ ଦେଖି ଯିମୁ ବୋଲିକରି ଭାବିଛୁଁ ତ, ବାକି ଯେନ୍ ଥଣ୍ଡା ଲାଗୁଛେ କି ନି, ପୁରା କିଛି ବି ଇଚ୍ଛା ନି ଲାଗେ ପୁରା କାହିଁ ଯିବାର୍ ଲାଗି, ଏଥିର୍ ଲାଗି ବୋଲିକରି। ବାକି ତାକର୍ ଅମାପାଲିରେ ତ ବହୁତ ବଢ଼ିଆ ସେ ଦେଖୁ ଧନୁଯାତ୍ରା ହେସି। ଆଉ ଯିମା ନାନୀ ବୋଲୁଥିଲା ହେଟା। ଆଉ ଏଇଟା ଆମେ ବି ବାହାରୁଛୁଁ ନ ଯିବାର୍ ଲାଗି ଘରକେ। ଆଜି ନିକେ ଗୁଟେ କଥାଟେ କହେମି, ହସି ହସି ଅଥା ହେଇଯିବେ। ଆଉ ଖରାପ୍ ବି ଲାଗଲା ମତେ ବହୁତଟେ ପୁରାପୁରି। ଆଉ ମୋର୍ ମାମୁଁ ଥିଲେ, ମୁଇଁ ଥିଲି ବେଲେ ମୋର୍ ମା ନିକେ ପୁରା ବିସ୍କୁଟ୍, ମିକ୍ସଚର୍, ମିଠା ମୁଠି ଧରିକରି ଦୁଇ ପ୍ଲେଟ୍ ଧରିକରି ଆସ୍ଲା, ମତେ ବି ଗୁଟେ ପ୍ଲେଟ୍ ଖାଇବାକେ ଦଉଛେ, ଖା ରେ ମା ବୋଲିକିରି। ବେଲେ ନିକେ କେନ୍ତା ଗୁଟେ ଲାଗଲା ମତେ, ଆଉ ପୁରା ପରହର୍ ଭଲିଆ, ଆଉ ମାନେ ଯେନ୍ତା କି ନିଜେ ଗୁଟେ ଗେଷ୍ଟ ଭଲିଆ ଲାଗଲା ପୁରା। ଯାହାକି ଆମେ ନିଜେ ସମସ୍ତେ ଯେନ୍ କୁନୁଆ ଆସ୍ଲେ ଜଲଖିଆ ଦଉଥିଲୁ, ନିଜେ ସେନେ ଗେଷ୍ଟ ହେଇଗଲୁ ବେଲେ ଭାବୁନ୍ ଗୁଟେ କେତେ କେନ୍ତା ଗୁଟେ ସର୍ ଲାଗ୍ସି ଯେ ସେ ଟାଇମ୍ରେ। ତ ଏଇଟା ଆମେ ଏଇଟା ବାହାରଲୁ ନ ଯିବାର୍ ଲାଗି। ଏଇ ଦେଖ। ବାଏ, ଝିଅକେ ବାଏ କରିଦେ ନା। ଘୁଁ ଯିବୁ କା, ହେ ଦେ ଘୁଁ। ଯିବୁ? ଏ କେନେ ତୋର ହାତ, ଯିମି ବୋଲଛି। ଏ କେନେ ତୋର ହାତେ ହାଉ କରିଛି। ଦେଖଲା, ମତେ ନାଇଁ ନିଏ ବୋଲି ବାପା ହିଁ କହୁଛି। ଘୁର ବେଲେ ତ ପାଗଲ ହେଇଯାଏ। ଘୁର ବେଲେ। ଥଣ୍ଡା ଲାଗଲା, ନୁ ଇ ବାବା। ଯିମା। ଇ ବାହାରେ କାହାକେ ଚିହ୍ନିନି, ବାବା। ମତେ ବୋଲଛେ। ନାଇଁ, ଇଆଡ଼େ ଡାକୁଛି କାହାକେ। ହେନକେ ଚାଲ ବୋଲଛେ। ଚାଲ। ବୁର୍ର, ବୁର୍ର କରିକି, ବୁର୍ର। ଆଉ ଇଟା ନିକେ ମା ଝି ପଲେଇ ଆସ୍ଲୁଁ। ଇଶା ନି ଆସ୍ବାର୍ ତାଲି, 7, 7:30 ବଜେ ଆଡ଼େ ଆସ୍ବା। ଆଉ ଇଟା ମାମୁନ୍ ଶୁଇ ବି ପଲା, ଦୁଇପହର୍ ଯାକର୍ ଶୁଇନି, ଯେନ୍ତା ଗାଡ଼ିରେ ବସ୍ଲା କିନି ଶୁଇ ପଲା ହେଟା। ବେଲେ ମୁଇଁ ଫେର୍ ଇନୁ ଗଲେ, ଆଉ ମୁଇଁ ଜିମ୍ ଆଉ ନି ଯିବାର୍ ନ, ଜିମ୍ ନି ଯିବାର୍, ଖାଲି ଜୁମ୍ବା କ୍ଲାସ୍ ଅଛେ ଆଜି ଆମର୍, ମାନେ ସପ୍ତାହକ 4 ଦିନ୍। ତ ଇନୁ ଗଲେ ଯିମି, ସେଥିର୍ଲାଗି ଜଲ୍ଦି ଇଟା ପଲଉଛେଁ ନ। ବେଲେ ଇହାଦେ ପୁରା ଇଟା 6 ବାଜିଗଲାନ, ଅନ୍ଧାର୍ ହେଇଗଲାନ ପୁରା। ଆଉ ନିକେ କାଁ କରବେ, ରହେବାର୍ ତ ମନ୍ ଥିସି, ବାକି ଇଆଡ଼େ ବି ଘରେ ଘର୍ ଦୁଆର୍ ଛାଡ଼ିକରି ବି ରହି ନି ହୁଏ। ଆଉ କାଣା ପରିସ୍ଥିତି ଯେ କାଣା କହେମି। ବେଲେ ଦେଖୁଁ ଆଗକେ କାଣା ହେବା ଯେ, ଯେଇ ହେବା କି ନି ହେବା, କି ରହି ହେବା କି କାଣା ଯେ କିଏ ଜାନେ। ତାପରେ ଘରକେ ଯାଇକରି ଘରେ ଇମାନେ ବି ପୁରା କାମରେ ଏତେ ବିଜି ଅଛନ୍ ଯେ ନିକେ ଫେର୍ ଜଲ୍ଦି ହେଥିର୍ ଲାଗି ଆସି ଫୋନ୍ ଦେଖୁଛେଁ। ବେଲେ ବାଇଚାନ୍ସ ଇଶା ଫୋନ୍ ଫୁନା କରବା କେଁ ବୋଲିକିରି ସେ ଫୋନ୍ କରମି ମୁଇଁ ଆସ୍ଲା ଟାଇମ୍ରେ ବୋଲଛେ। ବେଲେ ବାପାକେ ପଠେଇଦେବ ବୋଲଛେ, ତାଙ୍କୁ ଫେର୍ କହେଲେ ହେଇକିରି ସ୍କୁଲ୍କେ ନେଇଯିବେ। ତ ଦେଖୁନ୍, ରାତିର ଡିନରରେ ଇଟା ଆଜି ଆମର୍ ହଉଛେ ଚକୁଳି ଆଉ ଇଟା ଛୋଲେ ତରକାରୀ। ପତଲା ପତଲା ଚକେଲ୍। ଆଜି ନିକେ ମୁଇଁ ପୁରା ପାଗଲ ହେଇଗଲିନ। ଆଜି ବୋଲି କାଏଁ, 2-4 ଦିନ ହେନ ଭୁଜା ଖାଇବାରର ଏନ୍ତା କ୍ରେଜ୍ ମତେ ଚଢ଼ିଛେ, ପୁରା ବାଏରି ଭଲିଆ ସକାଲୁ ଭୁଜା, ରାତି ଭୁଜା, ଦୁଇପହରେ ଭୁଜା, ଦିନ ରାତ ଖାଲି ଭୁଜା, ଭୁଜା, ଭୁଜା। ବେଲେ ଏଇଟା ମୁଇଁ ଫେର୍ ଭୁଜା ଭାଜିଲି ଆର୍ ଭୁଜା ଖାଉଛେଁ, ଚକେଲ୍ ନି ଖାଏଁ ବୋଇଲି ଆରୁ। ଆଉ ନିକେ ଏଇଟା ଏନ୍ତା କରି ଭୁଜା ମୁଇଁ ଭାଜସିଁ ଯେ ଏତେ ଟେଷ୍ଟ ଲାଗ୍ସି, ମୁଇଁ କାଣା କହେମି ଆପଣମାନଙ୍କୁ, ପୁରା ମସ୍ତ ଲାଗ୍ସି। सरप्राइज दो। दिखा। सरप्राइज। दिखा। दिखा, दिखा बोलते हैं, दिखाओ। दिखो दीदी। तू मेरी बहन है? हाँ। तू मुझे मारेगी और? नहीं। और मारी तो? मैं दे देंगे। आंख बंद कर। No cheating. ठीक है दीदी। मैं दिखाऊंगी। ठीक है। मैंने मामुन के लिए रख दिया था। तुझे thank you बोला? Thank you दीदी। वेलकम। तुझे पसंद है बेटा? कितना? और तू मेरे लिए चॉकलेट नहीं लाई ना? लुक। हाय रे। मैं भी खाऊं? ठीक है, खा। ये बहुत